ଇଟା ଦେଖୁଛ, ପୁରା ତଲ୍ ଆଡ଼େ ହଉଛେ। ଜୁହାର, ନମସ୍କାର, ଜୟ ମା ସମଲେଇ। ଆଉ ଆଜିର ଆଉ ଗୁଟେ ବ୍ଲଗ୍କେ ସ୍ୱାଗତ କରୁଛେଁ। ତ ଆଜି ହଉଛେ 19 ଫେବୃଆରୀ। ତ ଆଜର୍ ଅଛେ ଆମର ଗୁଟେ ପ୍ରୋଗ୍ରାମ, ଯେନ୍ଟା କି ଟାଙ୍ଗରଘାଟ ଛତିଶଗଡ଼ନୁ ପଥଲଗାଁଓ ଛତିଶଗଡ଼। ତ ବ୍ଲଗ୍ ଥି ବନି ରହ, ଆଗାଡ଼େ ଜାଣା ହେବା ଦେଖାବାର୍ ଲାଗି କୋସିସ୍ କରମି। ତ ମୁଇଁ ପହଞ୍ଚି ଆସିଛେଁ ଗର୍ଜନଜୋର ନିକେ। ଦେଖି ପାରୁଥିବ ଏନୁ ଯେନ୍ କରଲ ଗଛ ଗୁଟେ ଅଛେ, ହେନୁ ବସିଛେଁ। ଆଉ ଇଆଡ଼େ ବନ୍ଦ ଅଛି, ଆଉ ଇଆଡ଼େ ନୂଆ ହେଇଯାଇଛି। ତ ଭିଡିଓ ଥି ବନି ରହ, ଆଗାଡ଼େ ଜାଣା ହେବା ଦେଖାମି। ତ ଟାଇମ୍ ହେଇଗଲାନ 1 ବଜିକରି 53 ମିନିଟ୍, ଯେନ୍ଟା କି 2 ବଜବା। ତ ଆମେ ପହଞ୍ଚି କରି ଆସିଛୁଁ, ଯେନ୍ଟା କି ଟାଙ୍ଗରଘାଟ, ସାୟଦ୍ ଟାଙ୍ଗରଘାଟ ଲେଖା ଲାଗୁଛି। ତ ଫିଲହାଲ ତ ଆମେ ବରପିଲା ଘର ବାହାର ଆଡ଼େ ଅଛୁଁ। ତ ଦେଖି ପାରୁଥିବ, ଇଆଡ଼େ ଆମର୍ ସେଟଅପ୍ ଲାଗିଛେ ଗାଡ଼ି, ଆଉ ଇଆଡ଼େ ଅଛି ବରପିଲା ଘର। ଆଉ ଚାଲ ଦେଖଉଛେଁ ତିନିଟା ଏନ୍ତା ମହାରଥୀକେ, ଯେନ୍ଟା କି ଆମର୍ ଟିମ୍ର ଅଲରାଉଣ୍ଡର। ଦେଖି ପାରୁଥିବ, ଏଟା ହଉଛନ୍ ଅମୟ, ରାଜକୁମାର, ଅଭିଷେକ। ତ କିଛି କିଛି କହେବାର୍ ଲାଗି ଚାହୁଁଛ ବୋଲେ ଟିକେ ଟିକେ। ତ ସାୟଦ୍ ଲଜଉଛନ୍ ଲେଖା ଲାଗୁଛେ। ତ କିଛି କଥା ନାଇଁ। ତ ବରପିଲା ଘର ଦେଖି ପାରୁଥିବ, ଏଇଟା ବରପିଲା ଘରେ। ମୁଇଁ ମାରଲି। ମୁଇଁ ମାରଲି। ତେଲ୍ ପଡୁଛେ। ହ୍ୟାଲୋ ଫ୍ରେଣ୍ଡସ୍ ମାନେ। ତ ଫିଲହାଲ ଦୁଇଟା ଖାଇସୁଁ, ତାର ବାଦ ଭେଟ କର୍ମା ପ୍ରୋଗ୍ରାମ ଥି। ତ ବ୍ଲଗ୍ ଥି ବନି ରହ। ଆଉ ଫ୍ରେଣ୍ଡ ମାନେ, ଆମେ ଏଇଟା ପଖାଳ ପଖାଳ ବନଉଛୁ, ଦେଖ। ତ ଫିଲହାଲ ଟାଇମ୍ ହେଇଗଲାନ 4 ବଜି କରି 11 ମିନିଟ୍, ଆଉ ଏଖେନ୍ ପ୍ରସେସନ୍ ଆମର ଷ୍ଟାର୍ଟ ହେବା, ଯେନ୍ଟା କି ଟାଙ୍ଗରଘାଟନୁ ଛତିଶଗଡ଼ ଯିମୁ ପଥଲଗାଁକେ। ତ ଦେଖି ପାରୁଥିବ, ଇଆଡ଼େ ମୋର୍ କିବୋର୍ଡ ଲଗେଇ ସାରିଲିନ, ଆଉ ମୁଇଁ ଗାଡ଼ି ଉପରେ ଅଛେଁ। ସିଆଡ଼େ ପ୍ରସେସନ୍ ଷ୍ଟାର୍ଟ ହେଲାନ, ଦେଖି ପାରୁଥିବ। ତ ଭିଡିଓ ଥି ବନି ରହ, ଯାହା ହେବା ଦେଖାମି। ଫିଲହାଲ ଟାଇମ୍ ହେଇଗଲାନ 5 ବଜିକରି 44 ମିନିଟ୍। ଆଉ ଦେଖି ପାରୁଥିବ, ୱାନ୍ ସାଇଡ୍ ପ୍ରୋଗ୍ରାମ୍ ସରଲା ଏଛେନ୍ ଟାଙ୍ଗର ଘାଟନୁ, ଆଉ ଆମେ ଯାଉଛୁଁ ଏଖେନ୍ ପଥଲଗାଁ। ତ ବ୍ଲଗ୍ ଥି ବନି ରହ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ, ସବକେ ମୋର ଜୁହାର। ମୁଇଁ ହଉଛେ ତୁମର ପ୍ୟାରା ଅଭିଷେକ। ତୁଲ। ଆଉ? ଆଉ ମୋର୍ ଭାଇର ଚ୍ୟାନେଲକେ ସବସ୍କ୍ରାଇବ କରବେ, ଫଲୋ କରବେ, ସେୟାର କରବେ ବହୁତ କେ ଜ୍ୟାଦା, ଆଉ ଭଲସେ ପ୍ୟାର କରବେ। ତ ଫାଇନାଲି ଗାଇସ୍, ଇଟା ପଥଲଗାଁ ଆମେ ପହଞ୍ଚି ଆଏସୁ। ତ ଟାଇମ୍ ହେଇଗଲାନ 10:25, ଲେକିନ୍ 10 ବଜେନୁ ପହଞ୍ଚି ଆଏସୁ। ଆଉ ଦେଖିପାରୁଥିବ, ଭିଉ କିଛି ଏନ୍ତା ଅଛେ। ଆଉ ଇଆଡ଼େ ଅଛି ସାୟଦ୍ ବଡ଼େଟେ ତାଲାବ୍ ଏ, ଅନ୍ଧାରେ ନି ଦିଖବାର୍। ଆଉ ଇଆଡ଼େ ଅଛନ୍ ମହାବୀର ବଜରଙ୍ଗ ବଲି, ଦେଖିପାରୁଥିବ। ତ ଫିଲହାଲ ଆମେ ପ୍ରୋଗ୍ରାମ୍ ଷ୍ଟାର୍ଟ କରମୁ। ଦେଖିପାରୁଥିବ, ଇଆଡ଼େ ଲାଇଟ୍ ଫାଇଟ୍ ସବୁ ଜଲା ହେଇଗଲାନ, ସେଟଅପ୍ ଲାଗି ସାରିଲାନ ଇଆଡ଼େ। ତ ଯାହା ହେବା ବ୍ଲଗ୍ ଥି ଦେଖାବାର୍ ଲାଗି କୋସିସ୍ କରମି, ବ୍ଲଗ୍ ଥି ବନି ରହ। ଟାଇମ୍ ହେଇଗଲାନ 12, ପ୍ରସେସନ୍ ସରଲା, ପ୍ରୋଗ୍ରାମ୍ ସରଲା ଆମର୍। ତ ଭିଡ଼ିଓ ଥି ବନି ରହ, ଆଡ଼େ ଜାଣା ହେବା ଦେଖାବାର୍ ଲାଗି କୋସିସ୍ କରମା। बाती हर अच्छा नहीं है, खाएगा। ସ୍କାଏ ସଟ୍ ଲଗେଇଛନ୍, ଇଟା ଦେଖୁଛ, ପୁରା ତଲ୍ ଆଡ଼େ ହଉଛେ। ସ୍କାଏ ସଟ୍ ଯେହେତୁ ଭାଗୁଛେ। ପୁରା ତଲେ ପଡୁଛେ, ଦେଖି ପାରୁଥିବ। जब बोल रहे उसको फटाका में फोड़ के मार रहा है। ପୁରା ତଲେ ଲାଗି ଯାଇଛେ ସ୍କାଏ ସଟ୍, ଦେଖି ପାରୁଥିବ। ପୁରା ଡେଞ୍ଜର ଭାବେ ପୁରା ଫିକେ ହଉଛେ। ତ ଗାଇସ୍, ଯେନ୍ଟା କି ଦେଖଲ ସ୍କାଏ ସଟ୍ ଯେନ୍ ଛାଡ଼ିଥିଲେ, ତ ଯେହେତେ ହିଁ ପୁରା ସେଟା ଭାଙ୍ଗି ବସିଥିଲା ପୁଆଲ ବୁଡା ଆଉ ଯେହେତେ ହିଁ ଲୋକ ଡାକେ ବି, ତ ଏନ୍ତାଟା ବହୁତ ଖତରା ହେ, ଡେଞ୍ଜର ହେ। ତ ଯେନୁ ବି ଫଟାବ, ସେନ୍ ଜାଗା ସେଟା ଟ୍ରାଏ କର। ଆଉ ଭିଡ଼ିଓ ଥି ବନି ରହ। ତ ଫିଲହାଲ ଟାଇମ୍ ହେଇଗଲାନ 2, ଯେନ୍ଟା କି ହେଇଗଲାନ। ତ ଏଛେନ୍ ଫିଲହାଲ ଖାଇ ସାରଲି, ତ ଭିଡ଼ିଓକେ ଇନ ରଖୁଛେଁ। ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବ।